ଇଟା ବସିକରି କାଁ କରୁଛେ ବୋଲୁଛେ? ତ ହାଏ ଫ୍ରେଣ୍ଡସ୍, ଇଟା ମୁଇଁ ବସିକରି ଜଲଖିଆ ଖାଉଛେଁ, କାଣା କି ସକାଲୁ ମୁଇଁ ବନେଇ ଦେଇଥିନି ପକୋଡ଼ି ତ ଆର୍ ଚଟଣି କରି। ତ ଏଇଟା ମୁଇଁ ମୋର୍ ହଜବେଣ୍ଡକେ ଦେନି ଆର୍ ସମସ୍ତଙ୍କୁ ବି ଦେନି। ଖେଇ ଖୁଆ ସାରିଲା ପରେ ଏଇଟା ମୁଇଁ ଆସିକରି ବସିକରି ଇଟା ଖାଉଛେଁ। ତ ଚଟଣି ବି ଭଲ୍ ଲାଗୁଥିଲା, ଚଟଣି ସାଙ୍ଗେ ପକୋଡ଼ି ଆଜ୍ ଭଲ୍ ଲାଗୁଥିଲା। ତ ଖେଇ ସାରିଲା ପରେ ଏଇଟା ମୁଇଁ ହଜବେଣ୍ଡକେ ଦେନି ପଖାଲ୍, କାଣା କି ସେ ଯିମି ବୋଇଲେ ଘରକେ, ତ ପଖାଲ୍ ଆମଲେଟ୍ କରିଦେଇଥିନି, ତ ଦେଇଦେନି, ଖେଇ ଖୁଆ କରି ଘରକେ ଗଲି। ତ ଏଇଟା ମୁଇଁ ଆସ୍ନି ବୁଲି, ଦେଖଲା ବେଳକେ ମୋ ଜେଜେମା ମହୁଲ୍ ବେଟି ଯାଇଥିଲା। ତ ମହୁଲ୍ ବେଟି କରି ଆନ୍ଲା, ଏଇଟା ଶୁଖେଇ ଦେଇଛେ। ତ ମୁଇଁ ଦେଖିନି ଯେ ମହୁଲ୍, ଆକ୍ଚୁଆଲି ମୁଇଁ 2 ବର୍ଷ ହେଲା ନି ଦେଖିଥିର୍ ଭଲ୍ସେ। ତ ଆମର୍ ଖେତେ ଅଛେ ମହୁଲ୍ ଗଛ୍, ତ ସେଟା ମୋ ଜେଜେମା ବେଟି ଆନିଛେ। ତ ଆକ୍ଚୁଆଲି ମହୁଲ୍ ବହୁତ୍ କାମ୍ ଦେସି, ଯେନ୍ତା କି ପୂଜା ନ, ପୂଜା ପାଠ୍ ନ ଲାଗ୍ସି। ଆରୁ ମହୁଲ୍ ପିଠା କିଏ କିଏ ଖାଏସ ଯେ କହେବ ତ କେନ୍ତା ଲାଗ୍ସି ଯେ, ମୁଇଁ ତ ନି ଖାଏବା। ଆପଣ ଆଡ଼େ କେତେ ମହୁଲ୍ ରେ ଯେ କମେଣ୍ଟରେ କହେବ। ତ ସବୁ କିଛି ସରଲା ପରେ ଏଇଟା ମୋର୍ ମା ଆର୍ ମୋର୍ ଛୁଆ କରି ଖେଲୁଛନ୍ କୁକୁଡ଼ା ଚିଅଁ। କାଣା କି ମୋର୍ ଛୁଆ କୁକୁଡ଼ା ଚିଅଁ କି ହଁସ୍ ଚିଅଁ, ଯାହା କୁକୁଡ଼ା ଚିମ୍ରା ଦେଖଲା ପରେ ସେ ବିଚିରେ ଖେଲବା ଲୋକ୍, କୁଧାବା ସେମନ୍କେ, ଧର୍ମି ବଲବା। ତ ଏଇଟା ମୋର୍ ମା, ଆମର୍ନ ଯେହେତୁ କୁକୁଡ଼ା ଅଛେ, ତ ମୋର୍ ମା ଏଇଟା ତାକେ ଦେଲା, ଧର୍ ବଏଲା ଯେ ସେ ନାଇଁ ବୋଲୁଛେ, ସେ ଫିକି ଦେମି ବୋଲୁଛେ, ଆର୍ ସେ ଛୁଆକେ ବି ପିଟୁଛେ। ଯେହେତୁ ହେଥିର୍ଲାଗି ମୋର୍ ମା ଧରିଛେ, ସେ ତାକେ ଭୁର୍ତଉଛେ, ଏଦି ତମ ଘରକେ ନେବୁ କେଁ ବୋଲୁଛେ। ତ ଏଇଟା ସେ ତାର୍ ସାଙ୍ଗେ ଖେଲୁଛେ, ମୋର୍ ମା ସେ ତାକେ ବି ଖେଲୁଛେ କୁକୁଡ଼ା ଚିଅଁକେ। ତ ଛୁଆମାନେ ତ, ଏଇଟା ଖେଲି ଖୁଲା ସାରିଲା ପରେ ଏଇଟା ମୋର୍ ଭାଉଜ ଗୁଟେ ତାକର୍ ବାତ୍ ଦୁଆର୍ ଅଜଉଛନ୍ ଖର୍ସି ଦେଇକିନା। ତ ଇଟା ମୁଇଁ ଆନ୍ନି ଆମର୍ ଜୁଆଇଁ ପୁଅକେ, ମାନେ ଜୁଆଇଁ ପୁଅ ନି ସେ, ମୋର୍ ଭଞ୍ଜା ଗୁଟେ। ତ ସେ ତାକର୍ ଘରେ ଖେଲୁଥିଲା ଆକ୍ଚୁଆଲି, ତ ମୁଇଁ ଆନ୍ନି, ସେ ଭଲ୍ ଲାଗ୍ସି ଧରବାକେ। ତ ମତେ ଆନ୍ଲା ବେଲୁ ଗୁଟେ ନୋଟିସ୍ କରୁଛେଁ ଯେ ତାର୍ ମା ବହୁତ୍ ବଡ଼୍ ଟିକା ଗୁଟେ ଦେଇଛେ, ଯେନ୍ତା କି ପଦ୍ମ ଫୁଲ୍ ଫୁଟିଗଲା। ତ ସେଟା ମୁଇଁ ହସୁଛେଁ। ଆପଣମାନେ ଆପଣଙ୍କ ଛୁଆକେ କିନି ଏଡ଼େ ବଡ଼୍ କଜଲ୍ ଟିକା ଦେବେ, ଯେନ୍ତା କି ନଜର୍ ବି ନି ପଡ଼େ ଆର୍ ସୁନ୍ଦର୍ ବି ଦିଶି। ଆପଣମାନକେ କିନି ମୁଇଁ ଦେଖେଇ ଦଉଛେଁ। ହେ ଦେଖୁନ୍। ମୁଇଁ ତାକେ ଟାଟା କର୍ ବୋଲୁଛେଁ, ସେ ଯେହେତୁ ଛୁଆ ଅଛେ ନି ଜାନବାର୍ ତାଲି, ତ ସେ ଖାଲି ଦେଖୁଛେ, ତାର୍ ସାଙ୍ଗେ ମୁଇଁ କଥା ହେଇନି। ଆରୁ ତାର୍ ମା କହୁଛନ୍ ମୁଇଁ ଯେ କେଡ଼େ ବଡ଼୍ ଟିକା ଦେଲୁ ବୋଲିକରି। ତ ଏଇଟା ମୋର୍ ଛୁଆକେ ବି ଦେଖବାକେ ପଡୁଛେ, ସେ ଖେଲୁଛେ ଯେ। ତ ଏଇଟା ସବୁ ଛୁଆ ଛୁଡ଼ି ମାନେ ଏଇଟା ବୁଲିଛେ ଯେ ଖେଲୁଛେ ଆକ୍ଚୁଆଲି। ମୋର୍ ଛୁଆ ବି ସେ କୁକୁରା ଚିକୁରା ଆଡ଼େ ଯାଉଛେ ନ ଖେଲୁଛେ। ତ ଏଇଟା ମୁଇଁ ଆପଣଙ୍କୁ ପାଖୁ ଦେଖଉଛେଁ ଆକ୍ଚୁଆଲି ସେ ଟିକା କେଡ଼େ। ଆର୍ ଆପଣମାନେ ବି ଆପଣଙ୍କ ଛୁଆକେ ଏ ଟିକା ଦେବେ ଯେ ନଜର୍ ନି ଲାଗେ। ତ ଏଇଟା ତାକେ ମୁଇଁ ଧରେଇଦେନି, ଛୁଆ ଛୁଡ଼ି ମାନେ ବୁଲେଇଥିଲେ ଯେ ଆମର୍ ହାଡ଼ୁକେ। ଧରେଇ ଦେଇ ସାରିଲା ପରେ ଏଇଟା ମୋର୍ ଛୁଆ ଯାଇଛେ ବୁଲି, ମୋର୍ ଜିଜିମା ନେଇଛେ। ଆର୍ ଇଆଡ଼େ ଛୁଆ ଛୁକୁଡ଼ି ମାନେ ଖେଲୁଛନ୍ ଯେ ମୁଇଁ ଇଟା ଆସ୍ନି ସେମାନଙ୍କର୍ ସାଙ୍ଗେ କଥା ହେବାର୍ ଲାଗି। ତ ଏତେ ଭିତରେ ମୋର୍ ଭାଉଜ ଝାଡ଼ୁ କରୁଛନ୍, ତ ମୁଇଁ ଭିଡ଼ିଓ ବନଉଛେଁ ଦେଖଲା ସେ ବିଚାରୀ ନୁକି ଯୁଛନ୍, ନାଇଁ କର, ନାଇଁ କର ବୋଲି କହୁଛନ୍। ତ ମତେ ବହୁତ ହସ ଲାଗଲା। ତ ଭିଡ଼ିଓ କେନ୍ତା ଲାଗେ କହେବେ।